ଆଜ୍ଞା ନମସ୍କାର। ଆଜି ଇ ଭିଡ଼ିଓରେ ମୁଇଁ ଆପଣକେ ଇନକ୍ୟୁବେଟର ରିଲେଟେଡ୍ ଇନଫରମେସନ୍ ଦେବାର୍ ଲାଗି ଚାହୁଁଛେଁ। ଆଜ୍ଞା, ଦେଖିପାରୁଥିବେ ମୋର୍ ପାଖେ ଏବେକା ଦୁଇଟା ଇନକ୍ୟୁବେଟର ଅଛେ ହେଲା। ଇ ଇନକ୍ୟୁବେଟରଟା ହେଲା ସେମି ଅଟୋମେଟିକ୍। ଟିକେ ଅଣ୍ଡା ଯେନ୍ ଅଛେ, ଅଣ୍ଡାକେ ଆମେ ମ୍ୟାନୁଆଲି ହାତେ ରୋଟେଟ୍ କରିବାକୁ ପଡ଼ବା, ମ୍ୟାନୁଆଲି ହାତେ ତାମାନେ ରୋଟେଟ୍ କରିବାକୁ ପଡ଼ବା ଦିନକୁ ତିନ୍ ଟାଇମ୍ସ। ବାକି ଇଟା ଯେନ୍ ଇନକ୍ୟୁବେଟର ଅଛେ, ଇଟା ଫୁଲ୍ଲି ଅଟୋମେଟିକ୍। ଆପଣ ଅଣ୍ଡା ରଖିବେ ଇନ, 21 ଦିନ ପରେ ଆପଣଙ୍କୁ ଚିଆଁ ମାରବା। ଖାଲି ଆପଣଙ୍କୁ ଗୁଟେ କାମ କରବାର ଅଛେ, ପାନି ଟିକେ ଚେକ୍ କରବାର ଅଛେ, ଆର୍ 18 ଦିନ ପରେ ଅଣ୍ଡାକେ ହେଚିଂ ଲାଗି ଇ ଟ୍ରେରୁ, ଏନ୍ତା ଟ୍ରେ ଲାଗ୍ସି ଇନ, ଅଟୋମେଟିକ୍ 160 ଡିଗ୍ରୀ ଟ୍ରେ ଲାଗ୍ସି। ଇ ଟ୍ରେରୁ ଅଣ୍ଡା ମାନେ ହଟେଇକିରି ତାପରେ ଗୁଟେ ପ୍ଲାଷ୍ଟିକ୍ ଜାଲି ରହିସି, ପ୍ଲାଷ୍ଟିକ୍ ଜାଲି ଉପରେ ଅଣ୍ଡାକେ ଆପଣକେ ରଖବାର ଅଛେ। ଆଉ କାମ ହେତ୍କି, ବହୁତ କମ୍ କାମ। ବାକି ଇ ମ୍ୟାନୁଆଲିରେ ତାମାନେ ରିଜଲ୍ଟ ବି ଟିକେ as compare to fully automatic ଟିକେ କମ୍ ଆଏସି, ଇନେ ଅଧିକା ହେବା। ଇନେ 85% ଟୁ 95% ରିଜଲ୍ଟ ପଲେଇ ଆସ୍ବା ହେଲା। ତ ଆଜ୍ଞା ମାନେ, ଯଦି ଆପଣ ବି ଯଦି ଛୋଟିଆ ତାମାନେ ହେଚେରୀ ବନାବାର୍ ଲାଗି ଚାହୁଁଛନ୍ କି ଆପଣଙ୍କୁ ଅଣ୍ଡାରୁ ଚିଆଁ ବାହାର କରାର ଅଛେ, ଆପଣଙ୍କୁ ଇନକ୍ୟୁବେଟର ଦରକାର ଅଛେ ବୋଇଲେ ଆପଣ ମୋର୍ ସାଙ୍ଗେ କଣ୍ଟାକ୍ଟ କରିପାରବେ। ଆପଣ ମୋର୍ନୁ ଇନକ୍ୟୁବେଟର ପରଚେଜ୍ କରିପାରବେ, ମୋର୍ନୁ ଇନକ୍ୟୁବେଟର ଆପଣ କିଣିପାରବେ। ତ ଯଦି ଆପଣ ଯଦି ମ୍ୟାନୁଆଲି ଇନକ୍ୟୁବେଟର ତାମାନେ 200ର ତେମନି ଘିନବାର୍ ଲାଗି ଚାହୁଁଛନ୍ ବୋଇଲେ ଇଟା ପଡ଼ିଯିବା ଆପଣଙ୍କୁ 8000ରୁ 10,000 ଭିତରେ ପଡ଼ିଯିବା। ତାମାନେ ଆପଣଙ୍କର ନେସେସରି ଜିନିଷ୍ ଉପରେ ଯଦି ଭଲ୍ ଜିନିଷ୍ ମାନେ ଦରକାର ବୋଇଲେ ଆପଣଙ୍କୁ 10,000 ପଡ଼ିଯିବା ମ୍ୟାନୁଆଲଟା। ଆଉ ଯଦି ଫୁଲ୍ଲି ଅଟୋମେଟିକ୍ ଦରକାର ବୋଇଲେ ଆପଣଙ୍କୁ ପଡ଼ିଯିବା 18,000ରୁ 20,000 ତକ୍ ପଡ଼ିଯିବା ଆଜ୍ଞା। ପୁରା ବହୁତ ମାନେ କ୍ୱାଲିଟି ଜିନିଷ୍ ମାନେ ଦିଆହେବା। ଯଦି ଆପଣଙ୍କୁ ଯଦି ଇନକ୍ୟୁବେଟର ଦରକାର ବୋଇଲେ ଆପଣ ଆମର୍ ସାଙ୍ଗେ କଣ୍ଟାକ୍ଟ କରିପାରବେ। ଡିସ୍କ୍ରିପ୍ସନରେ ମୋର୍ ନମ୍ବର ଦେଇଦେଇଛେଁ, ସେ ନମ୍ବରରେ ଆପଣ ମତେ କଣ୍ଟାକ୍ଟ କରିପାରବେ। ଆଉ ସ୍କ୍ରିନ୍ରେ ବି ମୋର୍ ନମ୍ବର ପପ୍ କରିଦେମି, ସେନୁ ମୋର୍ ନମ୍ବରକେ ଆପଣ ନେଇକିରି ମୋର୍ ସାଙ୍ଗେ କଣ୍ଟାକ୍ଟ କରିପାରବେ ଇନକ୍ୟୁବେଟର ରିଲେଟେଡ୍। ତ ଫ୍ରେଣ୍ଡସ୍, ଆଉ ଗୋଟେ ଜିନିଷ୍ କହେମି ଆପଣଙ୍କୁ, ମୋର୍ ପାଖେ ପୁରା 100% ପିଓର ଅରିଜିନାଲ୍ କୁକୁଡ଼ା ଯେନ୍ ଅଛନ୍, ସେନୁ ଇନକ୍ୟୁବେଟରରେ ଫୁଟେଇକିରି ସେଲ୍ କରାହେସି, ପୁରା ପିଓର 100% ଦେଶୀ ଚିଆଁ। ଯଦି ଆପଣଙ୍କୁ ଦରକାର ବୋଇଲେ ଆପଣ ମୋର୍ ସାଙ୍ଗେ କଣ୍ଟାକ୍ଟ କରିପାରବେ। ଆଉ ଯଦି ଇନକ୍ୟୁବେଟର ଦରକାର, ଇନକ୍ୟୁବେଟରରେ ମୋର୍ନୁ ଆପଣ କଣ୍ଟାକ୍ଟ କରିକି କିଣିପାରବେ ଆଜ୍ଞା। ତ ଆଜ୍ଞା ମାନେ, ଭିଡ଼ିଓରେ ବସ୍ ଇତନା ହି, ଇତନା କହେବାର୍ ଲାଗି ଥିଲା ଇନକ୍ୟୁବେଟର ରିଲେଟେଡ୍ ଜିନିଷ୍ ମାନେ। ବୋଇଲେ ଆଉ ଯଦି ଆପଣ ଆର୍ କିଛି ଡାଉଟ୍ ଅଛେ, ଆର୍ କିଛି ଇନଫରମେସନ୍ ଜାନବାର ଅଛେ ବୋଇଲେ ଆପଣ ମୋର୍ ସାଙ୍ଗେ କଣ୍ଟାକ୍ଟ କରିପାରବେ, ମୁଇଁ ଆପଣକେ ସବୁ ଇନଫରମେସନ୍ ସେୟାର କରମି। ଆଉ ଯେ ଇନକ୍ୟୁବେଟର ଯଦି କିଣବାର ଅଛେ ବୋଇଲେ ଆପଣ ମୋର୍ ସାଙ୍ଗେ ବି କଣ୍ଟାକ୍ଟ କରିପାରବେ। ତ ଆଜ୍ଞା ମାନେ, ଭିଡ଼ିଓରେ ବସ୍ ଇତନା ହି, ନମସ୍କାର।